ଥରେ ଗୁଟେ ଲୋକର ପତ୍ନୀ ହଠାତ୍ ନ ମରିଯାଏସି। ଗୁଟେ ସୁନ୍ଦରଟେ ଟୁକେଲ୍ ଆସୁଛେ ରେ, ଯାଏସିଁ ତାକେ ପଚରାମି କେନି ରେ ଆଏ ଯେ। କେନ୍ ଗାଁର ଯେ ତୁମେ? ବଡ଼ା ପଢ଼ାପଢ଼ି ଛୁଆମାନଙ୍କର ଏନ୍ତା ଦିଶୁଛ? କାଏଁ ହେଲା ଯେ? କହ ତ, ମୁଇଁ ତ ବରଗଡ଼ର ଏ। କାଁ କହୁଥିଲ ଭାଇ? ତୁମେ କେନିର କହ ତ? ସେମାନେ କଥାବାର୍ତ୍ତା ଲାଗିକରି ଦୁହେଁ ବିହା ହେଇଗଲେ। ଏନ୍ତା କଥା ଲଗଉ ଲଗଉନ୍ ବେଲଟା ବୁଡ଼ି ଯାଏସି। ତାପରେ ସେ ଦୁହେଁ ଯେତେବେଲେ ସେ ଲୋକଟା ଶୁଇବାର୍ ଲାଗି ଖଟ୍କେ ଯାଉଥିସି, ସେତେବେଲେ ତାର୍ ମରିଯାଇଥିବା ସ୍ତ୍ରୀର ଆତ୍ମା ଆଏସି। ମୋର୍ ବାଦା ଭଙ୍ଗିଦେଲୁ, ଆଉ ମୁଇଁ ତୋତେ ରହି ନି ଦିଏଁ। ସେତେବେଲୁ ସେ ଲୋକଟା ଆଉ ରାତି ଭର୍ ଶୁଇ ନାଇଁ ପାରେ। ଶୁନ ତ, ଆଜି ରାତିରେ ମୁଇଁ ଯେତେବେଲେ ଶୁଇବାର୍ ଲାଗି ଖଟ୍କେ ଯାଇଥିଲି, ସେତେବେଲେ ମୋର୍ ପଛେ କିଏ ଗୁଟେ କାଣା ଗୁଟେ କହୁଥିଲା। ମୁଇଁ ଉଲ୍ଟି କରି ଦେଖଲି ବେଲେ ପଛେ କେହେ ନାଇଁ। ମତେ ବହୁତ ଡର୍ ଲାଗଲା। ଚାଲ ତ ଗୁନିଆ ନିକେ ଟିକେ ଯିମା। କାଁ ହେଲା ବାବୁ, ମୋର୍ ପାଖକେ ତୁମେମାନେ ଆସିଛ ଯେ? ବାବା, ଆଜି ରାତିରେ ଆମର୍ ଘରେ ଓହୋ, ଏନ୍ତା କଥା ଏ। ହଁ, ସେ କାଲି ଆସ। ହଉ ବାବା, ଠିକ୍ ଅଛେ, ଆମେ ଯାଏସୁଁ ଘରକେ, କାଲକା ଫେର୍ ଆଏମୁ। ସେ ଦୁହେଁ ବାବା ନିକେ ଫେର୍ ଆଘେ ଗଲେ। ପଲେଇ ଆସ୍ଲ ବାବୁ? ହଁ, ଠିକ୍ ଅଛେ, ବସ, ବସ। ବାବା, ଆଜି ଯେନ୍ତା ହେଲେ ସେ ଭୂତ୍କେ ଭଗାବାର୍ ଲାଗି କିଛି ଗୁଟେ କର ବାବା। ଯେନ୍ତା କି ସେ ଭୂତ୍ଟା ଆଉ ଆମର୍ ଘରେ କେଭେ ରହି ନି ପାରବା। ହଁ ବାବା। ହଁ, କାଏଁ ଚିନ୍ତା କରସୁ ବୋ? ଶୁନ୍, ଆଜି ରାତିରେ ଯେନ୍ତା ଆଏବା, ତାକେ କହେବୁ କି ମୋର୍ ଗୁଟେ କ୍ୱେଶ୍ଚନ୍ ଅଛେ, ଯଦି ସେଥିର୍ ଆନ୍ସର୍ ଦେଇପାରବୁ ବେଲେ ମୁଇଁ ମୋର୍ ସ୍ତ୍ରୀକେ ଛାଡ଼ିଦେମି। ହଁ ଆଜ୍ଞା, ଆଜି ରାତି ଯଦି ଆଏବା ବେଲେ ମୁଇଁ ହେନ୍ତା ହିଁ କହେମି। ହଉ, ଆମେ ଯାଏସୁଁ। ଏ, କାଇଁ କରବୁ, କାଲି ରାତି ତୋତେ ନାଇଁ ଛାଡ଼େ, ମାରି କରି ହିଁ ରହେମି। ଶୁନ, ମୋର୍ ଗୁଟେ କ୍ୱେଶ୍ଚନ୍ ଅଛେ, ଯଦି ତାର୍ ଉତ୍ତର୍ ଦେଇ ପାରଲ ବେଲେ ମତେ ମାରବ, ନାଇଁ ତ ତୁମେ ଆଉ ଆମର୍ ଘରକେ ଆଏବନି, ଇ ଘର୍ ଛାଡ଼ିକରି ସବୁଦିନ୍ ଲାଗି ଚାଲିଯିବ। ହଁ, କହ, କାଏଁ କ୍ୱେଶ୍ଚନ୍ ଅଛେ ଯେ? ମୁଇଁ ଡରସି କାଁ? ମୁଇଁ ସବୁ କରିପାରମି। ହଁ, ଠିକ୍ ଅଛେ, ସେ ଶୁନ୍। ଯାଇକରି ଗୁଟେ କୁକୁର୍ର ଲେଞ୍ଜକେ ସିଧା କରିକରି ସେ କୁକୁର୍କେ ମୋର୍ନିକେ ଧରିକରି ଆ। ଏତେ ଆସାନ୍ କାମ୍, ମୁଇଁ ଏଛେନ୍ ଯାଇକରି କରିକରି ପଲେଇ ଆଉଛେଁ। ଆଉ ସେ ଆସ୍ଲା ନ। ସେ ଦୁହେଁ ଫେର୍ ସେ ଗୁନିଆ ପାଖକେ ନିକେ ଗଲେ thank you କହେବା। କେନ୍ତା ବାବୁ, ଭୂତ୍ ଘରୁ ପଲାଲା ତ? ବାବା, ତୁମେ ବୁଦ୍ଧି ବତାଅ, ଭୂତ୍ ଘରୁ ନି ଯାଏ। ବାବା, ଆମକୁ ଭୂତ୍ ନୁ ରକ୍ଷା କରବାର୍ ଲାଗି ତମକୁ ଗୁର୍ଦୁ ଗୁର୍ଦୁଟେ thank you ବାବା। ଯା ହଉ, ହେ ବାବା ଆଏଜ୍ ହେ ଭୂତ୍ ନୁ ଆମକୁ ରକ୍ଷା କରିଦେଲେ। ନାଇଁ ତ ଆଏଜ୍ ଆମେ ନି ବଞ୍ଚିଥିତାଁ। ଆମେ ଏଛେନ୍ ଭଲସେ ରହେମୁ ସବୁଦିନ୍ ଲାଗି। ଏ କାଣା ଭିଡିଓ ଦେଖିକରି ପଲେଇ ଯାଉଛ? ଆସିଛ ବେଲେ ଆମର ଏ ସମ୍ବଲପୁରୀ କାର୍ଟୁନ୍ ଟିଭିକେ ଲାଇକ୍ କର, ସବସ୍କ୍ରାଇବ୍ କର। କର ଆଣ୍ଡ ସେୟାର ବି କର। ଆଉ ସାଙ୍ଗ, କମେଣ୍ଟ କାଏଁ ନି କରବା? କରବୁ କି ନାହେଲେ ଦେଖବୁ।